ଆଜି ନିକେ ଇଟା ମୁଇଁ ନଲତା ଶାଗ୍ ବାଛୁଛେଁ ସକାଲୁ। ହିଆଡ଼େ ଇଟା ଅଧା ବାଛି ବି ସାରଲିନ। ଆର୍ ଇ ବର୍ଷ ନିକେ ଇଟା ପହେଲା ଖାଏମୁ। ଏଥିରେ ଟିକେ ମୁଇଁ ଇଟା ବଡ଼ି, ପିଆଜ୍, ଟମାଟୋ ସବୁ ଦେଇକରି ରାନ୍ଧମି। ହେନ୍ତା ଏକା ରାନ୍ଧସି। ଟମାଟୋ ଟିକେ ଦେଇକି ରାନ୍ଧବ, ଭଲ୍ ଲାଗ୍ସି। ଆଜିର୍ ଭିଡିଓରେ ଆପଣମାନେ ଯୁଡ଼ି ହେଇଥାଉନ୍, ଲାଷ୍ଟ ତକ୍ ଦେଖୁଥାଉନ୍। ଆଉ ବ୍ଲଗ୍ ଭିଡିଓ ତ ଇଟା କେତେ ଦିନ୍ ପରେ ଆଜି ବନଉଛେଁ, ବନଉଛେଁ ବେଲେ ଦେଖୁନ୍ ଦଉ ତ ଥିଲି, ବାକି ଇ ଯେନ୍ ଘରର୍ଟା ନି ଦେସି ହେନ୍ତା ତାର୍ ମାନେ ନି ଦଉଥି। ସେ ବିହାଘରର୍ ଭିଡିଓ ମାନେ ରହିଯାଇଥିଲା ହେଟା ଦୁଇ ତିନିଟା, ତ ସେଥିର୍ ଲାଗି ଏକା କିଛି ଷ୍ଟାର୍ଟ ନି କରିଥି। ଆଉ ଲେମ୍ବୁ ଯେ କେତେ ଦାମ୍ ହେଇଛେ ଆପଣମାନଙ୍କର ଆଡ଼େ କହେବେ। ଇଟା କେତେ ଗା ଚାରିଟା ଅନା ହେଇଥିଲା 20 ଟଙ୍କା। ଇହାଦେ ନି ମିଲବାର୍ କିନି ଲେମ୍ବୁ, ତ ସେଥିର୍ ଲାଗି। ନାହେଲେ ତ ଆମର୍ ଘରେ ଗାଁରେ ନିକେ ଲେମ୍ବୁ ଗଛ୍ ଅଛି, ବହୁତ୍ ଟି ବାହାରସି, ଇଟା ନି ବାହାରବାର୍। ଆଉ ଇ ଟାଇମ୍ରେ ଲେମ୍ବୁ ଦାମ୍ ହେସି ଏକା। ତ ମୁଇଁ ଇଟା ଦେଖୁନ୍ ଶାଗ୍ ସବୁ ବାଛିଦେଲି, ସବୁତକ ବାଛି କରି ଇଟା ଭଲସେ ପହେଲା ଟିକେ ଧୁଇଦେମି। ଦୁଇ ତିନ୍ ବୁଲ୍ ଧୁଇଦେବ ବେଲେ ସବୁ ଇଟା ପଲେଇ ପୁଲା ଯିବା। ତାର୍ ପରେ ଯେ ରନ୍ଧା ରୁନ୍ଧି କର୍ମା। ଆଉ ଆଜି ଜଲଖିଆ ପତର୍ ନିକେ ଆମେ କିଛି ନି ବନେଇନ। ଆଜି କିଛି ନି ବନେଇ ଭାବଲି। ଇଟା ହିଆଡ଼େ ଅଛେ ସମୋସା, ବରା ଆରୁ ଆଲୁଚପ୍ ବି ଅଛେ ଗୁଟେ ଦୁଇଟା। ଆଉ ବାବୁ ଆଜି କାଣା ଟିଫିନ୍ ନେଇଛେ କହେମି, ଆଜିକା ଦହିବରା ନେମି ବଏଲା। ଦହିବରା ଖାଇମି ବୋଲି କେନ୍ତା ହେଇଯାଉଥିଲା, ଇଟା ହେଲାନ 2-3 ଦିନ୍ କହୁଥିଲା ତ ନେ ବୋଇଲି। ଆଜି ଦହିବରା ଆଉ ଇଟା ଘରକେ ଅନା ହେଇଛେ ଆମର୍। ତ ଏଥିରେ ମୁଇଁ ଭୁଜା ଯୁଡ଼ି ବି ବାହାର୍ କରମି ଆଉ ଦେଖଉଛେଁ ଆପଣମାନଙ୍କୁ। ଇଆଡ଼େ ନିକେ ମୋର୍ ପୂଜାପୂଜି ବି ସବୁ ସରିଗଲାନ। ଆଉ ଇହାଦେ ଜଲଖିଆ ପତର୍ ଖାଏମି। ତ ଇଟା କେତେ ଦିନ୍ ପରେ ଆଜି ବ୍ଲଗ୍ ଭିଡିଓ ବନେଇଛେଁ। ଡେଲି ରୁଟିନ୍ ଭିଡିଓ ଦଉଥିଲି, ବାକି ଘରର୍ଟା କିନି ମୁଇଁ କିଛି ଦେଇ ବି ନି ପାରୁଥେଇ। ଘରଟା ଯେନ୍ତା ଦିସି, ତ ମତେ ଏନ୍ତା ଭିଡିଓ କିନି ଆପଣମାନଙ୍କର୍ ସେ ପାଖ୍କେ ଟିକେ ପହଞ୍ଚି ନି ପାରୁଥେଇ। ଆଉ ସବୁଦିନ୍ ଇଟା ଯେନ୍ତା ମୁଇଁ ଆପଣମାନଙ୍କୁ ଟିକେ ମୋର୍ ମହାପ୍ରଭୁ ଘରର୍ ଦର୍ଶନ କରାସି ପୂଜା କରି ସାରଲା ପରେ। ଆଉ କାଲ୍କେ ତ ଗ୍ରହଣ ଲାଗୁଛେ, ପୁରା ଯେ ସକାଲୁ ଉଠିକରି ପୂଜା କରବି ବେଲେ ହେବା, ନାହେଲେ କରି ନି ହୁଏନ। ଆଉ ଇଆଡ଼େ ଇଟା ମୁଇଁ କିଚେନ୍କେ ଯାଉଛେଁ, ରନ୍ଧା ବଢ଼ା କରମି। ଆପଣମାନେ କଲର୍ ଘିନଲେନ କି ନି ହୋଲି ଲାଗି, ଆଉ ହୋଲି ଖେଲବେ କି ନାଇଁ କହେବେ। ତ ଯାସି ମୋର୍ ପହେଲା ରନ୍ଧା ବଢ଼ା କରିଦେମି, ସନ୍ଧ୍ୟାଟେ ହେଲେ କଲର୍ କୁଲର୍ ଆଜି ଘିନି ଘୁନା ଯିମୁ। ଆଉ ବାବୁର ପିଚକାରୀ ଦେଖାମି ଆପଣମାନଙ୍କୁ, ତାର୍ ଲାଗି ଅନା ହେଇଛି। ସେ ବହୁତ ଖୁସ୍ ପୁରା। ଦୁଇଟା ଅନା ହେଇଛି। ଆଉ କଲର୍ କୁଲରା, ତାପରେ ସେ ବାଲ୍ ବୁଲି ଯେନ୍ ଲଗାସନ୍, ସେଟା ମାନେ ଇନୁ ଆନଲେ ହେବା ସନ୍ଧ୍ୟାନେ ଯାଇକରି ମାର୍କେଟ୍ ଆଡ଼େ ଗଲେ। ତ ଯାଏସିଁ ପହେଲା ମୋର୍ ରନ୍ଧା ବଢ଼ା କାମଟା ସାରମି, ଶାଗ୍ ତ ହେଟା ବାଛିକରି ରଖିଛେଁ। ତ ଚାଲୁନ୍ ଯିମା କିଚେନ୍କେ। ତ ଇଆଡ଼େ ଇଟା ବଡ଼ି ବି ଟିକେ ଛାନିକରି ରଖିଦେଇଛେଁ, କାଁ ହେଲେ କେତେ ଶାଗ୍ରେ ବି ଦେମି, ଆଉ ବଡ଼ି ପାତଲଘଣ୍ଟା ଖଟା ଫିର୍ ବନଉଛେଁ। କମ୍ କରୁଛେଁ ବଡ଼ି ପାତଲଘଣ୍ଟା ଖଟା, ବେଶୀ ନି କରବାର୍। ତ ଶାଗ୍ ତ ଇଟା ରାନ୍ଧି ସାରଲି। ଆଉ ନଲତା ଶାଗ୍ରେ ନିକେ ଇ ପାତଲଘଣ୍ଟା ଟିକେ ଏନ୍ତା ବଡ଼ ବଡ଼ ଖଣ୍ଡ ପଡ଼ିଥିଲେ ଭଲ୍ ଲାଗ୍ସି ଖାଇବାର୍ ଲାଗି, ବିଲି ଗଲେ ଭଲ୍ ନି ଲାଗେ। ମୁଇଁ ଯେଭେ ବି ନଲତା ଶାଗ୍ ରାନ୍ଧସି, ଇ ଟମାଟୋ, ପିଆଜ୍ ଦେବାଟା ପୁରା ସିଓର୍। ଇଆଡ଼େ ଇଟା ବଡ଼ି ପାତଲଘଣ୍ଟାର ଖଟା ବି ବସେଇଛେଁ। କମ୍ କରିଛେଁ, ବେଶୀ ନି କରି। ଆଜିକା ନିକେ ତରକାରୀ ପତର୍ ମୁଇଁ କିଛି ନି କରି, କାଁ ହେଲେ କି ତରକାରୀ କାଲି ଯେନ୍ଟା ମୁଇଁ ରାନ୍ଧିଥିଲି ନିକେ, ସେଟା ରହିଯାଇଥିଲା। ପନିର୍ ତରକାରୀ ଆଉ ସବୁ ପକେଇକରି ହେଟା ତରକାରୀ କରିଥିଲି। ତ ରହିଯାଇଥିଲା ବେଲେ ଖାଇ ପିଇ ଦେଲୁ। ଆଉ ଇହାଦେ ନିକେ ମୋର୍ ମଜା ମଜି କିଚେନ୍ କାମ୍ ସବୁ ସାରିଦେଲି। ବାବୁ ଲାଗି ଯେନ୍ ପିଚକାରୀ ବନା ହେଇଛେ ଦେଖାମି, ଚାଲୁନ୍। हेलो पिचकारी, सोमा की दिवाली। हेलो पिचकारी। ତ ଇଟା ଗୁଟେ ଗ୍ରୀନ୍ କଲର୍ର ଆଉ ଇଟା ଦୁଇଟା ସେମ୍ଟା, ପୁରା ସେମ୍ ଅଛି। ଇଟା ଟିକେ ଖାଲି ବଡ଼୍ ସାଇଜ୍ ଅଛି ସ୍କାଏ କଲର୍ର ଯେ। ଆଉ ସ୍କାଏ କଲର୍ ଇଟା ଖୁଲି ବି ସାରିଲାନ। ଏଥିରେ ପାନି ଭରିକରି ପହେଲା ଟିକେ ଭରି ଭୁରା କେନ୍ତା ହଉଛି ଦେଖମା ବୋଲି ଇଟା ଖୁଲି ଦେଇଥିଲୁ। ଆଉ ବଢ଼ିଆ ହଉଛି, ସୁବିଧା ହଉଛି ଖେଲବାର୍ ଲାଗି। ଆଉ କେତେ ସ୍ପିଡ୍ ହଉଛି ବୋଲି ଟିକେ ଇଟା ଭରିଥିଲୁ ଯେ କିନି ବଢ଼ିଆ ହଉଛି। ଆଉ କେତେ ଖୁସି ଯେ ନି କହନ। ଆଉ ଇଟା ଦେଖୁନ୍, ଟିକେ ବଡ଼୍ ଅଛି ଇଟା। ଆଉ ଗୁଟେ ପାଣ୍ଡାର ଗୁଟେ ଅନା ହେଇଛେ, ଆଉ ଇଟା ଗୁଟେ। ଆଉ ଆଜି ସନ୍ଧ୍ୟାରେ ଯାଇକରି କଲର୍ କୁଲରା ଯେନ୍ଟା ଆନବାର୍ କଥା ଆନି ଉନା ପକାମୁ। ଆପଣମାନେ ଯେ ଆନଲେନ କି ନାଇଁ କହେବେ, ହୋଲିର ଆଉ କିଏ କିଏ ଖେଲସନ୍ କି ନାଇଁ ଯେ। ଆମେ ବି ଖେଲସୁଁ, ତ ଏଥର ବି ଖେଲମା। ଆଉ କାଲି ତ ଗ୍ରହଣ ପଡୁଛେ। କାଲି ଖାନା ପିନା କାଣା କାଣା କରବେ ଯେ କହେବେ ଆପଣମାନେ, କାଣା କାଣା ବନଉଛନ୍ ଯେ। ଭାତ ତ ନି ଖାନ୍, ବାକି କିଛି ନି ଖାଇକରି ଆଉ କେନେ କିଏ ରହୁଛେ କହୁନ? ରୁଟି ପରଟା କି ପୁରୀ ପୁରା ତ ଯିଏ ହେଲେ ବନେଇକରି ଖାଉଥିବେ। ଏକ୍ଚୁଆଲି କିଛି ନି ଖାଇବାର୍ କଥା, ବାକି ଯାହା ହେଲେ ତ ଖାଇବେ ନା। ଇଟା ଦେଖୁନ୍, ଇଟା ପଛାଡ଼ି ଏନ୍ତା ଉଲେଇ ହେମି ବୋଲଛେ। ଆଉ ଏ ପଛାଡ଼ି ଇଟା ରସି ଲାଗିଛେ, ଇଟା ସେ ବେଗ୍ ବାଲା ପିଚକାରୀ ଏ। ବଢ଼ିଆ ସୁବିଧା ହେସି। ଇଟା ଦେଖୁନ୍, ସନ୍ଧ୍ୟାର ଟାଇମ୍ ଆଉ ବାବୁ ନିକେ ଇଟା ଆନିଛେ। ଡରି ଯିବେ ନ ଆଉ। ଆଉ ଏଟା ବାଲ୍ ନାରୀ। ତ ଇ ମାସ୍କ ଯେନ୍ ବାବୁ ଆନିଛେ ନିକେ, ପୁରା ଡରି ଯିବେ ନ ପିନ୍ଧଲେ ବୋଲଛେ। ବାକି ଟିକେ ହାର୍ଡ ଅଛେ ବେଲେ ଫିରେଇ ଦେମା ରେ ବେଟା ବୋଲଛେ ମୁଇଁ। ଆଉ ମୁଇଁ ବି ଇଟା ମାର୍କେଟ ଟିକେ ଇହାଦେ ଯିମି, ତ ହେଟା ଫିରେଇ ଦେମା ବୋଲଛେ, ଅଲଗାଟା ଆନମା। ଟିକେ ସଫ୍ଟ ବାଲା ଆନଲେ କିଛି ନି। ଏ ସବୁ କଲର୍ ମାନେ। ଦେଖ, ହୋଲିର କଲର୍। ଦେଖିଲେ। ଇଆଡ଼େ। କେମିତି ଦେଇଛନ୍ତି ମାନେ। ହୋଲିର ମାର୍କେଟ ଦେଖୁନ୍, ଆମର୍ ବଲାଙ୍ଗୀରରେ ପୁରା ସବୁଆଡ଼େ ଷ୍ଟଲ୍ ଲାଗିଛେ। ଦେଖି ଦଉଛେଁ ଆରୁ। ଦେଖ, ଏ ଆଖି ବାଲା ନେବ, ଦେଖ। କେନ୍ ଟାଇପ୍ର ପିଚକାରୀ ମାନେ ଦେଖିବେ, ବହୁତ ଭେରାଇଟିର ସବୁ ଅଛେ। ତ ଆମେ ଇଟା ନିକେ ଇଟା କଲର୍ କୁଲରା ଟିକେ ଘିନଲୁ, ଆଉ ଇଟା ପଲେଇ ଆଇଲୁ ଦେଖୁନ୍ ମଦର ରେଷ୍ଟୁରାଣ୍ଟକେ। ଇନେ ଇଟା ଖାଇ ପିଇ କରି ଇହାଦେ ପଲାମୁ। ତ ଚାଲୁନ୍ ଯିମା। ଇଟା ପହେଲା ଆସୁଛେ ମୁଇଁ ଇ ମଦର ରେଷ୍ଟୁରାଣ୍ଟ, କେଭେ ନି ଆସିଥି। ଆଉ ଇନେ ନିକେ ଗୋଟେ ବଢ଼ିଆ ଜିନିଷ୍ ଦେଖୁନ୍ କେନ୍ତା ସଜା ହେଇଛେ। ସବୁ ଆମର୍ ପୁରୁଣା ଜିନିଷ୍। ଇନକେ ଆସିକରି ଦେଖବ ବେଲେ ସବୁ ପୁରା ସୁର୍ ପଡ଼ିଯିବା। ଇଆଡ଼େ ଇଟା ଦେଖୁନ୍ ଢେଙ୍କି ଅଛି, ତାପରେ ଧାନ୍ ଯେନ୍ ରଖସନ୍, ଏ ସାଇଡ୍ରେ କିନି ସବୁ ରଖା ହେଇଛେ। ଆଗ ଯେନ୍ କ୍ୟାସେଟ୍ ଲଗେଇକରି ସବୁ ଶୁନୁ, ଛୋଟ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ବାଲା ଟିଭି। ଆଉ ଖାନା ଇଟା ଆମେ ଅର୍ଡର କରିଦେଇଥିଲୁ ଇହାଦେ, ନାନ୍, ମସରୁମ୍, ବେବିକର୍ନ। ଆର୍ ଇଟା ନିକେ ଟେଷ୍ଟ ବହୁତ ବଢ଼ିଆ ଲାଗୁଥିଲା। ଆଉ ବେଶୀ କିଛି ଆମେ ନି ମଗେଇ, ମସରୁମ୍ ମଗେଇଥିଲୁ, ନାନ୍ ଆଉ ଇଟା ବେବିକର୍ନ, ଆଉ ଲାଷ୍ଟକେ କାଣା ଗା ଇଟା ସ୍ପ୍ରାଇଟ୍ କୋଲ୍ଡ ଡ୍ରିଙ୍କସ୍ ଗୁଟେ, ଇଟା ଯାହା ମଗେଇଥିଲୁ। ଆମେ ଆକ୍ଚୁଆଲି ଡିନର୍ କରବାର୍ ହିସାବେ ନି ଥାଇ ବାହାରେ, ହଠାତ୍ ଏକା ଭାବଲୁ କି ଯାଉଁ ଖାଇକରି ପଲାମା ରେଷ୍ଟୁରାଣ୍ଟରୁ ବୋଲି। ତ ଆସିଗଲା ନାନ୍ ଆଉ ସବୁ ନିକେ ବହୁତ ଟେଷ୍ଟ ଅଛି। ଭଲ୍ ଲାଗଲା ସବୁ ଖାନା ଇନର୍। ମସରୁମ୍ ଇଟା। ମୁଇଁ ନିକେ ବାବୁକେ ଇଟା ମନା କରୁଥିଲି, ତୁଇ ଥଣ୍ଡା ଜିନିଷ୍ କିଛି ପିଇନି, ଥଣ୍ଡା ଇହାଦେ ହେଇଯିବା ବୋଲି। ତ ଟିକେ ପହେଲା ମୁଇଁ ଟେଷ୍ଟ କରମି ବଏଲା। ଆଉ ଇଟା ବାହାରଲୁନ ଆମେ, ପଲେଇ ଆସୁଛୁ ଘରକେ, ଖାନା ପିନା ସରଲା। ଆଉ ଜଷ୍ଟ ଇଟା ପହଞ୍ଚୁଛେ। ଆଉ ହେଟା ତ ଖାଇ ପିଇ କରି ବାବୁ ହେଟା ନିକେ ୟୁଗାଂଶ ଘର ବାଟେ ଅଟକି ଦେଇଛେ, ଖେଲମି ଟିକେ, ଘରକେ ଯିମି ବଏଲା। ଆଉ ଟିକେ ଖେଲବି ଆଉ ୟୁଗାଂଶ ସାଙ୍ଗେ ଫିର୍ ପଲେଇ ଆଇବା। ତାକର୍ ଆନା ଜାନା ଦୁଇ ଜଣ ଖେଲବେ ବେଲେ ଚାଲିଥିସି ନ ହେନ୍ତା। ଆମେ ଏଇଟା ଟିକେ ରଖି ରୁଖା ଦଉଛେଁ ସାମାନ ପତର ଯେନ୍ଟା ପକେଇ ପୁକା ଦେଇଥିଲୁ। ଆର୍ ରାନ୍ଧବାର୍ ତ ଇହାଦେ ନିନ, ମୋର୍ ଡିନର୍ ବନାବାର୍ ହିଁ ନାଇନ। ତ ଇହାଦେ ଅଲଗା କାମ୍ ଧାମ୍ ଯେନ୍ଟା ଅଛି ସବୁ ଟିକେ ଟିକେ କର୍ମି। ତ ସମସ୍ତଙ୍କୁ ନିକେ ଆଗରୁ କହିଦଉଛେଁ ଆଡଭାନ୍ସ ହେପି ହୋଲି। ଆଉ ଏଇଟା ବାବୁ ଯେନ୍ ଘିନି ଆନିଛେ ଆଜି, ତାହାକେ ଟିକେ ଇଟା ପିନ୍ଧେଇ ଦେଇଥିଲି। ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ, ଫିର୍ ଗୁଟେ ନୂଆ ଭିଡ଼ିଓ ଆସ୍ବା। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରବେ, ଲାଇକ୍ କମେଣ୍ଟ କରବେ। ତ ରହିଲି, ଗୁଡ୍ ନାଇଟ୍, ବାଏ ବାଏ।